ହଁ, ଚଲ, ଚଲ, ସ୍କୁଲ ଚଲ। ହେଇ! ବୋଲେ ମୋର୍ ସୁନା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ। ଆଉ ମୁଇଁ ଫେର୍ ଭଲ୍ ଅଛେଁ। ଆଜକା ଭଲ୍ ଲାଗଲାନ ମତେ ଇଟା। ଆଉ ଆଜ୍ ସକାଲୁ ସକାଲୁ ଗଧା ପଢ଼ା ସାରି କରି ମୁଇଁ ଇଟା ସିଗଡ଼ି ଧରେଇ କରି କିନି ଏଛେନ୍ ଚାଉଲ୍ ଲଗେଇ ଦେଇଛେଁ। ଆଉ ଆଜକା ନାସ୍ତାରେ ମୁଇଁ କିଛି ବନେଇନି। ଆଉ ତାର୍ ବାପାକେ କହିଥିଲି, ବଜାରରୁ ପାରୁଟି ଆନିଥିଲେ, ତ ପାରୁଟି ଆଉ ଚାହା ମୁଢ଼ି କରି ଖାଏଲୁ ସମସ୍ତେ। ଆଉ ବାହାରକେ ଯାଇଛନ୍ ତାପନେ କୁବି କାଟି। ଆଉ ମୁଇଁ ଇଟା ରନ୍ଧାବଢ଼ା ଷ୍ଟାର୍ଟ କଲିନ। ଚାଲୁନ୍ ଦେଖମା ଆଗକେ କେକାଟା ହଉଛେ ଯେ। ଆଉ ଇଟା ବାବୁ ଛୁଆ ଫେର୍ ଏଛେନ୍ ପଢ଼ି ଯିବା, ତ ତାହାକେ ପଢ଼ି ପୁଢ଼ା ଲମାମି। ତ ଚାଲୁନ୍ ଦେଖମା। ଦେଖୁନ୍, ଚାଲୁନ୍ ଇଟା ନାସ୍ତା କର୍ମା। ଆଉ ସକାଲୁ ସକାଲୁ ଇଟା ଆମେ ମୁଢ଼ି ଆଉ ମିକ୍ସଚର୍, ଚାହା, ପାରୁଟି କରି ନାସ୍ତା ଥି କରିଛୁଁ। ଆଉ ଏଟ୍ ମୁଇଁ କିଛି ସକାଲୁ ନାସ୍ତା ନାଇଁ ବନେଇ। ତ ଇଟା ମୁଇଁ ପାରୁଟି ଆନିଥିଲେ, ତ ଇଟା ପାରୁଟି ବାବୁକେ ଦେଇ ଦେଇଛେଁ, ଖାଉଛେ ସେ। ଆଉ ସେ କିନି କ୍ରିମ୍ ବାଲା ପସନ୍ଦ କରସି ବେଶୀ, ଆଉ କ୍ରିମ୍ ବାଲାଟା ସେ ମନ୍ କରସି, ତ ଖାଉଛେ। ଏଟା ଦେଖୁନ୍, ଦେଖଉଛେ ଆଉ କହୁଛେ କି ଭଲ୍ ଲାଗୁଛେ, ଭଲ୍ ଲାଗୁଛେ କହୁଛେ ସେ। ତାହାକେ କ୍ରିମ୍ ହେଇଗଲେ ବହୁତ ଭଲ୍ ଏ ତାହାକେ। ମାନେ କ୍ରିମ୍ ଥିର୍ କେକ୍ ହେଲା, ଏନ୍ତା କିଛି ପାରୁଟି ହେଲା, କ୍ରିମ୍ ବିସ୍କୁଟ୍ ହେଲା, ସେ କ୍ରିମ୍‌କେ ବେଶୀ ମନ୍ କରସି କେନ୍ତା ଯେ। ଆଉ ସେ କ୍ରିମ୍ ବାଲାଟାକେ ବେଶୀ ଖାଏସି ଆଉ ଭଲ୍ ଲାଗୁଛେ କହୁଥିଲା। ତାକେ ଆଉ ଖାଏବାର୍ ବେଲକେ ବହୁତ ନାଟକ୍ କରସି ଆମର୍ ବାବୁ ଛୁଆ। ଖା କହେଲେ କିନି ସେ ବହୁତ ମୋବାଇଲ୍ ଦିଅ, ଇଟା ଦିଅ, ସେଟା ଦିଅ, କାଣା କର, ଏନ୍ତା କର କହେବା, ନିଜେ ଖୁଆବ ବେଲେ ଯାକି। ଆଉ ତାର୍ ହାତେ ଖାଏଲେ ଟିକେ ମୁଇଁ ତାର୍ ପେଟ୍ ନାଇଁ ଭରେ ଲେଖେ ମତେ ଲାଗ୍ସି। ତ ମୁଇଁ ତାହାକେ ବରକସି ଖୁଆସି ସବୁଟା, ମୋବାଇଲ୍ ମୋବାଇଲା ଦେଇକରି କିନି ଭୁର୍ତେ ଭୁର୍ତାଚ୍ କରି ପେଟେ ପୁରା ଖୁଆସି। ନାଇଁ ହେଲେ ସେ କେତେବେଲେ ଭୋକ୍ କରୁଛେ, ଦିଅ ଖାଏମି ନାଇଁ କହେ। ସବୁବେଲେ ତାହାକେ ଖାନା ପିନା ଥିର୍ ଲାଗିର୍ କିନି ତାହାକେ ସବୁବେଲେ ଯେତେବେଲେ ବି ଖୁଆବ କିନି ତାହାକେ ସବୁବେଲେ ଟିକେ ତାହାକେ ଧ୍ୟାନ୍ ସେ ଖୁଆଲେ ଯାକି, ନାଇଁ ହେଲେ ସେ ଟିକେ ଖାଏବା ବି ଆଉ ନାଇଁ ଖାଏ ପଲାସି, ହେନ୍ତା କରସି। ଆଉ ମୋବାଇଲ୍ ଲାଗି, ମୋବାଇଲ୍ ଦେବ ବେଲେ ଖାଏବା। ଭୁର୍ତେ ସୁର୍ତେ କରି ଖୁଆସି ତାହାକେ ପେଟ୍‌ଟେ, ଆଉ ମତେ କେନ୍ତା ଯେ ସେ ନିଜେ ଖାଇଲେ ପେଟ୍ ନାଇଁ ଭରି ଲେଖେ ଲାଗ୍ସି ତାହାକେ। ତ ଚାଲୁନ୍ ଦେଖମା, ବାବୁ ଛୁଆ ତାପରେ ପଢ଼ି ଯିବା। ହେ ଦେଖ ବେଟା, ଇ ଦେଖ ରେ। 2, 3, 5, 6, 7, 8, 2, 3, 5, 7, 8, 10, 20, 10, 20, 0, 10। ହଁ, ଚଲ, ଚଲ, ସ୍କୁଲ ଚଲ। ହେଇ! ବୋଲେ ମୋର୍ ସୁନା। ଚଲ। ଦେଖୁନ୍, ଏଟା ମୁଇଁ ତାପରେ ଏଟା ବାବୁ ଛୁଆ ପଢ଼ି ପୁଡ଼ା ପଲାଲା ବେଲେ ମୁଇଁ ସିଗଡ଼ିଟା ଧରେଇକରି କିନି ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କରିଦେଇଥିଲି ନ। ଆଉ ଆଜକା ରାନ୍ଧିଛେଁ ଏଟା ମୁନଗା ଖଡ଼ା, ମୁନଗା ଖଡ଼ା ଯେନ୍ଟା କି ମୁଇଁ ଉଛଲାବାରଟା ବତାମି ଏଥି। ଦେଖୁନ୍ ଆପଣମାନେ, ମାନେ ଅତି ସହଜ। ଜଣେ ଜଣେ ଉଛଲେଇ ନାଇଁ ପାରନ୍, ଛାଞ୍ଚୁଥିସନ୍, ତ ଏଇଟା ଟିକେ ପୁରା ଖଣ ଖଣ କରିଦେବେ ପିସ୍ ପିସ୍। ଆଉ ଦେଖୁନ୍, ଏନ୍ତା ଟିକେ ମୁଇଁ ତାର୍ କିନି ପଙ୍ଖିରେ ଟିକେ ତାର୍ କାନିକେ ଧରାବେ ଆଉ ଏନ୍ତା କରି ଘିଚବେ ବେଲେ କିନି ମସ୍ତ ପୁରା ଉଛଲି ଯାଏସି, ଗୁଠେ ବିଲ୍ ତାର୍ ଛାଲି ନାଇଁ ରହେ। ଦେଖବେ, ଥରେ ଟ୍ରାଏ କରି ଦେଖବେ ଏନ୍ତାଟା। ଆଉ ଜଣେ ଜଣେ ପଙ୍ଖି ଥି କିନି ଛାଞ୍ଚସନ୍, ଏନ୍ତା ଏନ୍ତା ଖୁରି ଖୁରି ଛାଞ୍ଚସନ୍, ଏନ୍ତା ଥି ହେଟା ଟିକେ କଷା ଅଂଶ ଫେର୍ ରହିଯାଏସି। ତ ଏନ୍ତା କରବେ ବେଲେ ପୁରା ଛାଲି ନୁ ଉଛଲି ଯାଏସି। ଏନ୍ତା ପିସ୍ ପିସ୍ କରି କରି ଟିକେ କାନିକେ ଟିକେ ତାର୍ ପଙ୍ଖିରେ ଧରେଇ କରି ଘିଚବେ, ଦେଖବେ ବହୁତ ସୁନ୍ଦର ଛାଲି ଉଛଲି ଯାଏସି ସବୁଆଡ଼େ, ମସ୍ତ ହେସି, ପୁରା ସଫା ହେଇଯାଏସି ଛାଲି। ଆଉ ଇଟା ମୁନଗା ଖଡ଼ା, ମୁନଗା ଆଲୁ ଆଉ ଝୋଲ୍ କରମି ଇଟା। ତ ମୁଇଁ ଇଟା ହେଥିର୍ ଲାଗି ଟିକେ ଦେଖାସି କହେଲି ଆଉ ଭିଡିଓ ଟିକେ ଦେଲି, ଆଉ ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲି ମୋର୍ ଆଶା। ଆଉ ଯାହାକେ ଭଲ୍ ଲାଗ୍ବା ଭିଡିଓକେ ଲାଇକ୍ ଟେ କରିଦେବେ, ଆଉ କେହି ବି ନୂଆ ଅଛନ୍ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକିରି ଦେଖବେ। ଆଗକେ ଭିଡିଓ କଣ୍ଟିନ୍ୟୁ କରିକିରି ଦେଖୁନ୍, ଜାନିପାରବେ। ଆଉ ଇନୁ ଇ ଭିଡିଓଟା ମୁଇଁ କାଏଁ ଲାଗି ଷ୍ଟାର୍ଟ କରିଛେଁ କି ଯେନ୍ଟା କି ମୁଇଁ ଇଟା ନେକ୍ସଟ ଡେର ଭିଡିଓ ଥିଲା, ଆଉ ଇଟା ନେକ୍ସଟ ଡେର ଭିଡିଓ ଥିଲା, ମୁଇଁ 2 ଦିନର କରି ଭିଡିଓକେ କିନି ଆଡ୍ କରିଦେଇଛେଁ। ଆଉ ଯେନ୍ଟା କି ମୋର୍ ପାଖେ ଭିଡିଓଟା ଥିଲା, ତ ମୁଇଁ ଭିଡିଓ କରି ଦେଇ ଦେଇଛେଁ, ଆପଣମାନେ କିଏ ଖରାପ ନାଇଁ ଭାବବେ। ରେସିପି ମାନେ ଏନ୍ତା ନୂଆ ନୂଆ ଜିନିଷ୍ ତ ହେନ୍ତା କିଛି ନି, ସମସ୍ତେ ତ ସେଇ ଜିନିଷ୍ ମାନେ ସଭେ ରାନ୍ଧୁଛନ୍। ଏତ୍କି ଏ ଯେ କିନି ଜଣେ କେନ୍ ଜିନିଷ୍ଟା, କିଏ ବେସାର୍ ଦେଇକରି ରାନ୍ଧୁଛେ, ତ କିଏ ଖାଲି ମସଲା ଦେଇକରି ରାନ୍ଧୁଛେ, ତ କିଏ ଖାଲି ସୋଜ୍ ପାତଲ୍ଘଟା ଝୋଲ୍ କରିକରି ଫେର୍ ରାନ୍ଧୁଛେ। ସବୁ କିସ୍ମର୍ ଅଲ୍ଗା ଅଲ୍ଗା ଜିନିଷ୍ ମାନେ ସମସ୍ତେ ସବୁଆଡ଼େ ଅଲ୍ଗା ଅଲ୍ଗା କରି ଖାଏସନ୍ ପିଇସନ୍। ତ ହେ ଟାଇପ୍ର ଏ, ମାନେ ସମସ୍ତେ ସଭେ ସବୁଟା ଜାନୁଛନ୍ କରି, ବାକି ଆଇଟମ୍ ମାନେ ଟିକେ ଅଲ୍ଗା ଅଲ୍ଗା ହେସି, ପ୍ରକାର୍ ଜିନିଷ୍ ମାନେ ଦେବାର୍ଟା ଅଲ୍ଗା ଅଲ୍ଗା ହେଇଯାଏସି। ବାକି ସଭେ ହେଇ ତୁନ୍ ଶାଗ୍ ସମସ୍ତେ ଖାଉଛନ୍, ହେଇ ତୁନ୍ ଶାଗ୍ ସମସ୍ତେ ରାନ୍ଧୁଛନ୍, ଭେରାଇଟି ଅଲ୍ଗା ଅଲ୍ଗା ଟାଇପ୍ର ଟିକେ କରସନ୍ ଏକା, ଏତ୍କି ଯେ, ନାଇଁ ତ ସଭେ ଖାଉଛନ୍। ହେନ୍ତା ଯେ ସମସ୍ତଙ୍କର୍ ହାତର୍ ଅଲ୍ଗା ଅଲ୍ଗା ହେସି। ଆଉ ଇଟା ମୁଇଁ ଦେଖୁନ୍ ଆଲୁର ଭିଲ୍ ଛାଲିକେ କିନି, ନୂଆ ଆଲୁ ଥିଲା ତ ଛଡ଼େଇ ଦଉଛେଁ ତାହାକେ। ଆଉ ଏଟା ନୂଆ ଆଲୁ କିନି ଟିକେ ରେତି ଦେଲେ ଭିଲ୍ ଛାଡ଼ି ଯାଏସି ତାର୍ ଛାଲିଟା, ତ ତାହାକେ ଛଡ଼େଇ ଦେଲି। ଆଉ ମୁଇଁ କିନି ସବୁକେ ଆଲୁ ଆଉ ମୁନଗା ଝୋଲ୍ କରମି, ତ ଏଟା ମୁଇଁ ସବୁକେ ଭଲ୍ସେ ଧୁଇ ଧୁଆ କରି ରେତି ରେତି ଧୁଇଦେଲି। ଆଉ ତାପରେ ଏଟା ଜଗଡ଼ା ଜୁଗୁଡ଼ିକି ଉଁଡ଼େଇକରି ପକେଇଦେମା। ତାପରେ ଇଆଡ଼େ ମୁଇଁ ଦେଖୁନ୍ ସିଗଡ଼ିରେ ପାଏନ୍ ବସେଇ ଦେଇଥିଲି, ଗରମ୍ କରିଦେଇଥିଲି ଟିକେ ସିଝାମି ତାକେ କହିକରି। ଆଉ ମୁନଗା ଖଡ଼ା କିଏ କେନ୍ତା ନାଇଁ ଭିଲ୍ ସିଝନ୍ ଆଉ ରାନ୍ଧସନ୍ ହେନ୍ତା। ତ ଇଟା ମୁଇଁ ମସଲା ଫେର୍ ଇଆଡ଼େ ସିଝୁଥିଲା, ମସଲା ବାଟି ପକାଲିନ, ଜିରା, ଲେସୁନ୍, ମିର୍ଚା ଆଉ ତେଲ୍ ଟିକେ ଦେଇକରି କରେଇଥି କିନି ତାହାକେ ପୁରା ମୁନଗାକେ କିନି ଅଲଗେଇକରି ଟିକେ ଭାଜି ଦେବେ, ଦେଖବେ ବହୁତ ଟେଷ୍ଟ ଆଏସି। ଆଉ ମୁନଗା ଖଡ଼ାରେ ଏଥି ଟିକେ ନୁନ୍ ମିଶେଇ ଦେଇଥିବେ। ଆଉ ତେଲ୍ ଥି ଟିକେ ଭାଜିଦେଲି ଦେଖୁନ୍, ଆଉ ତେଲ୍ ଥି ତାପରେ ସୋରଷୋ ଦେଇଦେଲି। ମୁନଗା ଖଡ଼ାକେ କିନି ଟିକେ ଭାଜିକରି ରାନ୍ଧବେ ବେଲେ କିନି ପାଏନ୍ଚୋ ନାଇଁ ଲାଗେ, ନୁନ୍ ଟିକେ ଭାଜଲା ବେଲେ ଦେଇଦେଲେ। ଆଉ ଏଇଟା ଦେଖୁନ୍, ମୁଇଁ ମସଲା ଯେନ୍ ବାଟିଥିଲି, ସେ ମସଲାକେ ଏଥି ଦେଇ ଦେଇଛେଁ। ମୁଇଁ କିଛି ଅଲଗା କିଛି ନାଇଁ ଦେଇ, ଲେସୁନ୍, ମିର୍ଚା ଆଉ ଜିରା। ତ ସେଟା ସବୁ ଦେଇକରି ହଲ୍ଦି, କଲର୍ ମିର୍ଚା ଦେଇକରି ଏଟାକେ ଭଲ୍ କରି ଭାଜିଦେମି। ଆଉ ମସଲା ଭଜାଲା ବାଦ୍ ତାପରେ ଏଇଟା ଟିକେ ମୁଇଁ ପାତଲ୍ଘଣ୍ଟା ଦେଇଦେମି ଆଉ ନୁନ୍ ଦେଇଦେମା ଜାନିକରି। ତ ଏଟା ଦେଇକରି ଖାପି ଦେଇଥିଲି। ଆଉ ଦେଖୁନ୍, ଫେର୍ ତାପରେ ଏଥି ତରକାରୀ ମସଲା ଟିକେ ଦେମା। ତରକାରୀ ମସଲା ଅଧା ଚାମଚ ଲେଖେ ଦେଇଦେଲି ଆଉ ତାକେ ଭଲସେ ଭାଜି ହେବାର୍କେ ଦେଇକରି କିନି ତାପରେ ଯେନ୍ ସିଝେଇଥିଲି ଆଲୁ ମୁନଗାକେ କିନି ଦେଇଦେମି ଆଉ ଖାପିଦେମି। ଦେଖବେ, ଖାପି ଦେଲା ବାଦ୍ ଟିକେ ଭଲସେ ଡବକିବା। ଯେତେ ପାଏନ୍ ଦେଇଥିବେ, ଯେନ୍ତା ଝୋଲ୍ କଲେ ଝୋଲ୍ ଆଉ ଶୁଖା କଲେ ଶୁଖା। ତ ଏଇଟା ହେନ୍ତା କରିକରି ଏଇଟା ମୁଇଁ ଦେଇଦେଲି ଆଉ ରେଡ଼ି ହେଇଗଲା ଦେଖୁନ୍ ମୁନଗା ଖଡ଼ା। ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ଭିଡ଼ିଓକେ ଲାଇକ୍ ଟିକେ କରିଦେବେ ଆଉ ମୋର୍ ମିତା ଟିକେ ଥରେ ରାନ୍ଧି ଦେଖିବେ ଆଉ ମତେ କମେଣ୍ଟ କରବେ। ମୁନଗା ଖଡ଼ା ତୁନ୍ କେନ୍ତା ଲାଗଲା ଯେ ଆପଣମାନଙ୍କୁ ପ୍ଲିଜ୍ କମେଣ୍ଟ କରବେ। ଥରେ ମୋର୍ ଲେଖା ଟିକେ ରାନ୍ଧି ଦେଖିବେ ଆଉ ରାନ୍ଧି କରି ଖାଇ ଦେଖିବେ ଆଉ ମତେ କମେଣ୍ଟ କରବେ। ଭଲ୍ ଲାଗ୍ବା ବେଲେ ଭିଡ଼ିଓକେ ବି ଲାଇକ୍ ଟିକେ କରିଦେବେ। କେହି ବି ନୂଆ ଅଛେ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକରି ଦେଖିବେ। ଦେଖାମା ଫେର୍ ନେକ୍ସଟ ଭିଡ଼ିଓରେ। ରହେଲି, ସମସ୍ତଙ୍କୁ thank you.